ସୁବର୍ଣ୍ଣପୁର ସଥେ କାଣା ସୁନା ବର୍ଷା ହେଇଥିଲା? କେନ୍ ଜାଗାନୁ ଆଉ କେତେ ବେଲ୍ ତକ୍ ସୁନା ବର୍ଷା ହେଇଥିଲା? କାଣା ରହିଛେ ସୁବର୍ଣ୍ଣମେରୁ ମନ୍ଦିରର ଇତିହାସ? ଆସୁନ୍ ଜାନ୍ମା ଏ ଭିଡ଼ିଓରେ। କିମ୍ବଦନ୍ତୀ ହିସାବେ ଥରେ ଗୋଟେ ବ୍ୟବସାୟୀ, ତାକର୍ ନାଁ ଥିଲା ନେଉଲିସା, ସେ ବେପାର କରବାର୍ ଲାଗି ସୋନପୁରନୁ ବୌଦ୍ଧ ରାଜ୍ୟକେ ଯାଉଥିଲେ। ବାଟେ କିନ୍ତୁ ବହୁତଟେ ବର୍ଷା ହେଲା, ସେଥିର୍ଲାଗି ସେ ଗୋଟେ ଗଛ ତଲେ ଟିକେ ବିଶ୍ରାମ ନେଲେ। ଆଉ ସେ ଗଛ ତଲେ ବସିଥିବାର୍ ବେଲେ ସେ ଦେଖିଲେ ଯେ ତାମାନେ ଲଦି ଥିବାର୍ ବସ୍ତା ମାନଙ୍କର ଭିତରୁ ଗୋଟେ ବସ୍ତା ଫାଟି ଯାଇଛି। ସେ ବସ୍ତାକେ ଟିପବାର୍ ଲାଗି ଗୋଟେ ଢାପନ୍କେ ପଥର ଉପରେ ରେତିଲେ, କିନ୍ତୁ ସେ ଢାପନ୍ଟା ସୁନାରେ ପରିଣତ ହେଇଗଲା। ସେ ଆଶ୍ଚର୍ଯ୍ୟ ହେଇଗଲେ। ତାକର୍ ପାଶେ ଥିବାର୍ ସବୁ ଜିନିଷ୍କେ ସେ ପଥରରେ ରେତିଲେ, ସବୁ ସୁନାରେ ପରିଣତ ହେଇଗଲା। ସେ ଲୋଭବଶତଃ ସେ ପଥରକେ ଟାଣିକି ନେବାର୍ ଲାଗି ଚେଷ୍ଟା କଲେ, କିନ୍ତୁ ସେ ପଥରଟା ବହୁତ ବଡ଼ ହେଇଗଲା। ସେ ଡରେ ମୂର୍ଚ୍ଛା ହେଇଗଲେ ସେନ। ତାର୍ ପରେ ସେ ଆସିକରି ଘରେ ଯେତେବେଲେ ଶୁଇଥାନ୍, ରାତିରେ ତାକର୍ ସପନରେ ଦେବାଧିଦେବ ମହାଦେବ ଆସିଲେ। ଯେନ୍ ପଥରକେ ତୁଇ ଟାଣିକିରି ଆନବାର୍ ଲାଗି ଚେଷ୍ଟା କରୁଥିଲୁ, ସେଟା ଆଉ କେହି ନୁହେଁସି, ମୁଇଁ ସ୍ୱୟଂ ସ୍ୱର୍ଣ୍ଣମେରୁ ହିସାବେ ସେନ ପ୍ରକଟ ହେଇଛେ। ଆଉ ଯେତ୍କି ସୁନା ତୁଇ ପାଇଛୁ, ସେ ସୁନାର ଅଧା ମୂଲ୍ୟରେ ତୁଇ ମୋର୍ ଲାଗି ମନ୍ଦିରଟେ ବନାବୁ ତେଲ ନଦୀର ଆରେ ଖଣି, ଆଉ ଇନୁ ନେଇକରି ସେନ ମତେ ସ୍ଥାପନା କରବୁ ଆଉ ପୂଜା ପାଠ କରବୁ ବୋଲି ଶିବ ଭଗବାନ ତାହାକୁ ସପନରେ କହିଲେ। ଆଉ ଫେର୍ ଉଭା ସେ ବ୍ୟବସାୟୀ ଜଣକ ଭଗବାନ ତାହାକୁ ସପନରେ ଯେନ୍ଟା କହିଥିଲେ ସେଟା କଲେ। ତେଲ ନଦୀର ଆରେ ଖଣି ବହୁତ ସୁନ୍ଦର ମନ୍ଦିରଟେ ବନାଲେ, ଯେନ୍ଟାକି ହାଚିନି ସ୍ୱର୍ଣ୍ଣମେରୁ ମନ୍ଦିର ବୋଲି ଆମେ ଜାନୁଛୁଁ। ଆଉ ସେ ଭଗବାନକେ ଆରେ ଖଣିନୁ ସେ ଖଣିକେ ନେଲା ବେଲ୍କେ ସୁନା ବର୍ଷା ହେଇଥିଲା ବୋଲି କୁହାଯାଏସି। 2.5 ଦଣ୍ଡ ତକ୍, ମାନେ 1 ଘଣ୍ଟା ତକ୍ ସୁନା ବର୍ଷା ହେଇଥିଲା ବୋଲିକରି କିମ୍ବଦନ୍ତୀରେ କୁହାଯାଇଛି। ଆଉ ସେ ଯେନ୍ ସୁନା ବର୍ଷା ହେଇଥିଲା, ସେ ସୁନାର କିଛି କିଛି ଅଂଶ କିଛି ଲୋକଙ୍କର ପାଖେ ବି ଅଛେ, ଯେନ୍ଠାନେ କି ତ୍ରିଶୂଳ ଅଙ୍କା ହେଇଛେ, ସାପ୍ ମାନେ ଅଛି, ଡମ୍ବରୁ ଅଛି। ତ ଇଟାକେ ସେମାନେ ସେ ସମୟର ସୁନା ବର୍ଷାର ମୁଦ୍ରା ମାନେ ବୋଲି କହେସନ୍। ତ ଆପଣମାନଙ୍କୁ ଏଇ ଭିଡ଼ିଓଟା କମେଣ୍ଟରେ କେନ୍ତା ବତାବେ। ଲାଗଲା? ହଁ, ଆଉ ଏନ୍ତା ଐତିହାସିକ ଜାଗାମାନଙ୍କର ଇତିହାସ ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥଉନ୍, ଭିଡ଼ିଓକେ ଲାଇକ୍ ବି କରିଦେବେ ଆଉ ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର ବି କରିଦେବେ। ତ ସମସ୍ତେ ଜାଣିପାରିବେ ଆମର୍ ଐତିହାସିକ ଜାଗାମାନଙ୍କର ରହସ୍ୟ ଆଉ ଇତିହାସ ବାବଦେ। ଜୟ ସୁବର୍ଣ୍ଣମେରୁ, ଜୟ ଭୋଲେନାଥ।